ହ୍ୟାଲୋ ଗାଇସ୍, ତମେମାନେ କେନ୍ତା ଅଛ? ଭଲ୍ ଥିବ, ଆମେ ବି ଭଲ୍ ଅଛୁଁ। ଆରୁ ଆଜି ଆମେ 8 ବଜେ ଇଟା ଧନୁଯାତ୍ରା ଦେଖି ଯାଉଛୁଁ, ଆରୁ କୁରୁମ୍ପୁରୀରେ ହଉଛେ, ନୂଆପଡ଼ା ଡିଷ୍ଟ୍ରିକ୍ଟ। ତ କୁରୁମ୍ପୁରୀକେ ପହଞ୍ଚି ଗଲୁନ ଆମେମାନେ, ଦେଖି ପାରୁଥିବ ତମେମାନେ। ଆଉ ଇଟା ଧନୁଯାତ୍ରା ଯେନ୍ ହଉଛେ, ସେ ପାଖେ ପହଞ୍ଚି ଗଲୁନ, ଦେଖି ପାରୁଥିବ କେନ୍ତା ଫୁଗା ମାନେ ଅଛେ ଯେ। ଆରୁ ସାଇଡ୍ ମାନକେ ଇଟା ମିଠା ଫିଠା ଦୁକାନ ମାନେ ବି ଲାଗିଛେ, କେତେ କାଣା କେତେ ଖାଇବ, ଆଇସ୍କ୍ରିମ୍ ଫାଇସ୍କ୍ରିମ୍ ସବୁ ଅଛେ। ଆର୍ ଥଣ୍ଡା ମାଛେ ଗୁଟେ କିଏ ଗୁଟେ ଆଇସ୍କ୍ରିମ୍ ଖାଇବାକେ ହବ ନା କାଜେ ଖାଲି ବସିଛେ ଏଇଟା। ଆର୍ ଦେଖି ପାରୁଥିବେ ହଲ୍ଦି, ମିର୍ଚା ଆର୍ କାଣା କାଣା ରଖବାରଟା ବି ଅଛେ, ବଟ୍ ଆମର୍ କିଛି କାମର ନି ନା, ହେଥିର୍ ଲାଗି ଆମେ ବଢ଼ି ଯାଏସୁଁ ଆଗକେ। ଆର୍ ଦେଖି ପାରୁଥିବେ ଏଟା ଫେନ୍ସିଟା ବି ଲାଗିଛେ, ଆରୁ ଇଟା ମାନେ ଭୁଜା ଫୁଜା ସବୁ ବନୁଛେ, ଫୁଗା ଫୁଗି, ଗ୍ୟାସ୍ ବାଲା ଫୁଗା ସବୁ ଅଛେ ନା। ଆର୍ ଇଟା ମୋର୍ ମାମୁଁ ଗୁଟେ ଆଗେ ଆଗେ ଚାଲିଛେ। ଆର୍ ଦେଖି ପାରୁଥିବେ ଏଟା କାନରଟା ବି ଅଛେ, ଭଲ୍ ଭଲ୍ ଦିଶୁଛେ, ବଟ୍ ଆମର୍ କିଛି କାମର ନି ନା ଇଟା ବି, ହେଥିର୍ ଲାଗି ଆଗକେ ପଳେଇ ଯାଏସୁଁ। ଆର୍ ଦେଖି ପାରୁଥିବେ ମଙ୍ଗଳସୂତ୍ର ବି ଅଛେ, ବଟ୍ ଇଟା ବି ଆମର୍ କାମରେ ନି ନା। ଆଗକେ ବଢ଼ି ଯାଏସୁଁ, ଚାଲ ତମକେ ମାନକେ ଦେଖଉଛେଁ ଆଗକେ। ଆର୍ ଦେଖି ପାରୁଥିବ ଛୋଟ୍ ଛୋଟ୍ ମାନଙ୍କର ଜମ୍ପ ମାରବାଟା ବି ଅଛେ। ଇଟାକେ କାଣା ବୋଲସନ୍ ଯେ ମୁଇଁ ତ ନି ଜାନେ, ତମମାନେ ଯଦି ଜାନିଛ ବୋଲେ କମେଣ୍ଟରେ କହେବ କି କାଣା ବୋଲସନ୍। ଏଇଟା ଗୁଟେ ଆଇସ୍କ୍ରିମ୍ ଦୁକାନ ଅଛେ, ବଟ୍ ଆଇସ୍କ୍ରିମ୍ ଖାଇବାର୍ ଲୋକ୍ ତ ଇ ପାଖେ ନିନ ବେଲେ ଖାଲି ଖାଲି ଖା ପଡ଼ିଥିବା ଆଇସ୍କ୍ରିମ୍ ମାନେ। ଆକାଶ ଦୁଲି ଆସିଛେ, ବ୍ରେକ୍ ଡାନ୍ସ ଅଛି, ସବୁ ଅଛି, ସବୁ ଅଛି। ରହ, ହବ ନାଇଁ ହୋ, ଆମେ ବି ବସମୁ, ସବୁ ଦେଖାମି, ଠିକ୍ ଅଛି। ଆଉ ଦେଖି ପାରୁଥିବ ଟ୍ରେନ୍ ବି ଲାଗିଛେ ଏକ୍ସପ୍ରେସ୍, ଆମର୍ ଇଟା ନୂଆପଡ଼ାନୁ ଖାଲି ଟିଟିଲାଗଡ଼ ତକ୍ ଯାଏସି। ଆରୁ ଇଟା ଗୁଟେ ଟ୍ରେନ୍ ଲାଗିଛେ, ଇଟା ଆମର୍ ଲୋକାଲ୍ ଟ୍ରେନ୍ ଏ, ଯେନ୍ତା କି ଖଡ଼ିଆର ଲୋକ୍ ନୂଆପଡ଼ା ଯିବା ଛୋଟ୍ ଛୋଟ୍ ଛୁଆମାନଙ୍କର୍ ଲାଗି। ତମକୁ ମାନକେ ଦେଖାମି ଆଗକେ ଚାଲ। ଏଇଟା ଦେଖି ପାରୁଥିବ ତମେ ଫୁଗା ବାଲା କେନ୍ତା ଖେଲନା ଗୁଟେ ଅଛେ, ଛୁଆମାନେ ଖେଲୁଛନ୍। ଆଉ ତାପରେ ମୋର୍ କ୍ଲାସମେଟ୍ ଗୁଟେକେ ବି ଭେଟି ପକାସୁଁ, ଦେଖି ପାରୁଥିବ ଏଇଟା ସେ ମୋର୍ କ୍ଲାସମେଟ୍। ଆଉ ତାପରେ ଆମେ ପଲେଇ ଯାଏସୁଁ ଚଷମା ଦୁକାନ ପାଖେ। ଚଷମା ଦୁକାନ ପାଖେ ଚଷମା ଘିନ୍ମୁ ବୋଲସନ୍ ଯେ ଯାଏସୁଁ ଯେ କାଏଁ କରବ, ମନେ ପଇସା ନି ନ ବୋ, ତୁଇ ଦେଇଥା ବୋଲେ ଘିନ୍ମୁ ବୋଲଛେ। ଚାଲ ସଲେ, ମୁଇଁ ଚଷମା ନାଇଁ ଘିନେ, ଚାଲ ଆଗକେ ଯାଉଁ ବୋଲନି ଆରୁ ଆଗକେ ପଲେଇ ଆସ୍ନୁ। ଆଉ ଏଇଟା ଦେଖି ପାରୁଥିବ ତମେ ଛୋଟ୍ ଛୋଟ୍ ଛୁଆମାନଙ୍କର୍ ଟା ଟୟ ଡ୍ରେସ୍ ବି କାଣା କାଣା ମାନେ ବୋଲଛନ୍ ଯେ ସବୁ ଅଛେ। ଆଉ ତାପରେ ଆଗକେ ପଲେଇ ଆସ୍ନୁ ଫେନ୍ସି ଷ୍ଟୋର୍। ଆଉ ଫେନ୍ସି ଷ୍ଟୋର୍ରେ ମୁଦି, ଲକେଟ୍, ଏନ୍ତା ସବୁ କିଛି ସାମାନ ମାନେ ତମକେ ମାନକେ ମିଲବା। ତାପରେ ଆଗକେ ପଲେଇ ଯାଉଛୁ କି ଚପଲ ଦୁକାନ ଦେଖି ପାରୁଥିବ, ଚପଲ ଇନ 150, 200ରେ ମିଲି ଯାଉଛେ, ଭଲ୍ ଭଲ୍ ଟା ହେଟା ବି। ତାପରେ ଚପଲ ଦେଖି ସାରଲା ପରେ ଆମେ ପଲେଇ ଯାଏସୁଁ ମିଠା ଦୁକାନ ପାଖେ, ମିଠା ଖାବାର୍ ଲାଗି। ବଟ୍ ଇ ଲଗେ ଭଲ୍ ନାଇଁ ଲାଗେ ବୋଲସନ୍ ଆମର୍ ସାଙ୍ଗମାନେ, ଆରୁ ଇ ପାଖେ ନାଇଁ ଖାଉଁ, ଆଗକେ ଟିକେ ଯାଏସୁଁ। ଆରୁ ଗୋଟେ ମିଠା ଜାଗା ପାଖେ ପଲେଇ ଆସ୍ନୁ, ଦେଖି ପାରୁଥିବ ତମେ, ମିଠା ଖାଉଁ ବୋଲଲେ ଆରୁ ଠଗି ଆନଲେ ମତେ। ଆରୁ ଇଟା ଆରୁ ମିଠା ଭଲ୍ ନାଇଁ ଲାଗେ, ଥଣ୍ଡା ମାସେ ବୋଲଲେ ଆରୁ ଆମକେ ମନକେ ଇଟା ବେଗନ ପକୋଡ଼ା, ମିର୍ଚି ପକୋଡ଼ା ମାନେ ଖେଲେଇ ଦେଲେ। ଆଉ କାଁ କରବ ଭାଇ, ମଜବୁରୀରେ ଖାଇବାର୍ ପଡ଼ବା। ଆଉ ମତେ ବି ଦେଇଦେସନ୍ ଏକ ପ୍ଲେଟ୍। ଆଉ ଦେଖି ପାରୁଥିବ କି ନି, ମୋର୍ ସାଙ୍ଗମାନେ କେନ୍ତା ଖୁସ୍ ହନ୍ ଯେ ଏଇଟା ମତେ ଦଉଛନ୍ ଏକ ପ୍ଲେଟ୍। ଆଉ ମୁଇଁ ବି ଦେଖ୍ମି ତାହେଲେ କେଁ, ମୁଇଁ ବି ତାଡ଼ସି ନ। ଆରୁ ଟିଫିନ୍ କରି ସାରଲା ପରେ ଆମେ ପଲେଇ ଆଏସୁଁ ଫୁଗା ଦୁକାନ ପାଖେ। ଆଉ ଫୁଗା ମାନେ ଦେଖୁଛନ୍ କି ନି କେନ୍ତା ଲାଇଟ୍ ଜଲୁଛେ। ଗୋଟେ ଫୁଗା ପଚରାନୁ ଯେ 120 ଟଙ୍କା ବୋଲା, ବୁଆ ଗୋ ବୋଲନୁ, ଛାଡ଼ି ଦେନୁ, ପଲେଇ ଆସ୍ନୁ ଏଇଟା। ତାପରେ ପଲେଇ ଆସ୍ନୁ ଆମେ ଡାନ୍ସ ଦେଖବାର୍ ଲାଗି। ଆଉ ମୋର୍ ଡାନ୍ସ ଦେଖବାର୍ଟା ବି ଆମର୍ ଭାଗ୍ୟେ ନି ଥିଲୁ, 7 ସେକେଣ୍ଡ ଖାଲି ବନଲା। ଆଉ ଦେଖୁଛ କି ନି ଯେନ୍ ତୁଳେ ଭିଡ଼ ହେଇଛେ ଯେ, ଏନ୍ତା ଭିଡ଼ ହେବା ବୋଲିକରି ମୁଇଁ ଭାବି ନି ଥିନି, ହେଲେ ମୁଇଁ ଯାଇ ଏଖା ନି ଥିତି। ତାପରେ ଛୁଏଁ ଗଲା କରି ଆସିଗଲା ଆମର୍ କଂସ। ଦେଖି ପାରୁଥିବ କଂସ ବି ପଲେଇ ଆସ୍ଲା ନା ହି ହା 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 କରବାର୍ ଲାଗି। ଆରୁ ଆମେ ଟିକେ ଦେଖସୁଁ, ଆଉ ଦେଖି ଦୁଖା ସାରଲା ପରେ ଆମେ ବାହାରି ଯାଏସୁଁ। ଇଟା ମୋର୍ ସାଙ୍ଗମାନେ ବୋଲସନ୍ କି ଚାଲ ଆମେ ଲାଇଟି ଦୁଲି ଚଢ଼ମା, ସେଥିର୍ ଲାଗି ବାହାରି ଯାଏସୁଁ ଲାଇଟି ଦୁଲି ଚଢ଼ବାର୍ ଲାଗି। ଟିକେଟ୍ କଟାଲା ବେଲେ ପଚରାନୁ ଯେ ଆମେ ଅନଲାଇନ୍ ହେବା କି ନାଇଁ ହୁଏ ବୋଲନୁ ଯେ ନାଇଁ ହୁଏ ଅନଲାଇନ୍, ଖାଲି କ୍ୟାସ୍ ଏକା ହେବା ବୋଲେ। ତାପରେ ଆମେ ବାହାରି ଯାଏସୁଁ କ୍ୟାସ୍ ଖୋଜବାର୍ ଲାଗି। ତାପରେ ଗୁଟେ ପାନ୍ ଦୁକାନ୍କେ ଗନୁ ଯେ ତମେ 210 ଟଙ୍କା କରବ ବୋଇଲେ ତମକେ 200 ଟଙ୍କା କ୍ୟାସ୍ ଦେମି ବୋଲଲା। ଆରୁ ଆମର୍ ମାନଙ୍କର ବହୁତ ମନ୍ ଥିଲା, ହେଥିର୍ ଲାଗି ଦିଅ 200 ଟଙ୍କା କ୍ୟାସ୍ ହେଲେ ଚଲେଇ ଦେମା ନା ବୋଲନୁ, ଆରୁ ମାଗି ଆନୁ 200 ଟଙ୍କା କ୍ୟାସ୍। ତାପରେ କଟେଇଦେନୁ ଟିକେଟ୍। ଆର୍ ଦେଖି ପାରୁଥିବ ତମେ, ଆମେ ଭିତରକେ ବି ପଲେଇ ଆସ୍ନୁ ନା, ଯେନ୍ଟା କି ଲେହେଟି ଦୋଳି ଚଢ଼ବାର୍ ଆଗକେ। ଆର୍ ଦେଖି ପାରୁଥିବ ଆମେ ଲେହେଟି ଦୋଳି ଥି ବି ବସି ଦେନୁ ନ, ଆର୍ ମୋର୍ ସାଙ୍ଗମାନେ ଏତ୍କି ଖୁସ୍ ଅଛନ୍ ଯେ ନି କହନ। ତାପରେ ଦେଖି ପାରୁଥିବ ଲେହେଟି ଦୋଳି ବି ଚାଲବାକେ ଯାଉଛେ ଧୀରେ ଧୀରେ, ଆର୍ ଧୀରେ ଧୀରେ ବି ଚାଲଲାନ। ଆଉ ଉପରନୁ ନଜାରା ଦେଖ କେନ୍ତା ଦିଶୁଛେ ଯେ, ଏନ୍ତା ନଜାରା ଦିଶବା ବୋଲିକରି ତ ମୁଇଁ ଭାବି ବି ନାଇଁ ଥାଇ। ଆଉ ମୋର୍ ସାଙ୍ଗମାନେ ଆଉ ମୁଇଁ ଯେତେ ତୁଡ଼େ ଗେଗଉଛୁଁ ଯେ କହେଲେ ବି ନାଇଁ ସରେ। ଦେଖୁଛ କି ନି, କାଏଁ ଯେ କି ପହେଲା ପହେଲା ଚଢ଼ିଛୁଁ ହୋ, ଡର୍ ତ ଲାଗ୍ବା ନା, କାହାକେ ହେଲେ ଡର୍ ନି ଲାଗେ। ଆଉ ଏନ୍ତା ଗେଗଉଛନ୍ ଯେ ନି କହନ ଏ। ଆଉ ମୋର୍ ସାଙ୍ଗ ଗୁଟେ ତ କହେସି, ମତେ ଉତରେଇ ଦିଅ, ତମକେ 5000 ଦେମି, ତମକେ 5000 ଦେମି, ମତେ ଉତରେଇ ଦିଅ ବୋଲେ। ତମେମାନେ ଯେନ୍ତା ବି କହ, ଭଲ୍ ଲାଗଲା, ମଜା ବି ଲାଗଲା। ଆର୍ ଲେହେଟୁ ଦୁଲି ଥି ବି ଇମାନଙ୍କର୍ ମନ୍ ନି ଭର୍ଲା ଯେ କହେସନ୍ କି ଆମେ ବ୍ରେକ୍ ଡାନ୍ସ ଚଢ଼ମୁ, କାଏଁ ଯେ କି ଉପରନୁ ଦେଖୁଥିନୁ ଯେ ନଜାରା ଟିକେ ଅଲଗା ଦିଶୁଥିଲା, ଆରୁ ଏନ୍ତା ଦେଖି ପାରୁଥିବ ବ୍ରେକ୍ ଡାନ୍ସ ବି କେନ୍ତା ଦିଶୁଛେ, ସେଥିର୍ ଲାଗି ଇମାନେ କହେସନ୍ କି ଆମେ ବି ବ୍ରେକ୍ ଡାନ୍ସ ଚଢ଼ମୁ ବୋଲିକିନା। ତାପରେ ପଇସା ତ ଥିଲା ନା 150 ଟଙ୍କା ଇତାର୍ ଲାଗି, ହେଥିର୍ ଲାଗି ଆମେ ଫୋନ୍ ପେ କରବାର୍ ଲାଗି ପାନ୍ ଦୁକାନ୍କେ ଆର୍ ନେଇ ଯାଇନ୍ ନା। ତ ଚାଲ ତମକେ ଦେଖଉଛେଁ ବ୍ରେକ୍ ଡାନ୍ସରେ ଚଢ଼ମା। ଆରୁ ଟିକେଟ୍ କଟି କରି ବି ଦେଇଦେନୁ ନା, ଆମକେ ଏଣ୍ଟ୍ରି ବି ମିଲିଗଲା ନା ଭିତରକେ ଆସବାର୍ ଲାଗି। ଆରୁ ଦେଖିପାରୁଥିବ, ଆମେ ବସି ବି ଦେନୁ ନା ବ୍ରେକ୍ ଡାନ୍ସରେ। ଆଉ ଇଟା ମୋର୍ ସାଙ୍ଗ ଦେଖୁଛ କେତେ ଖୁସ୍। ତ ଆମେ ମାନେ ବି ଟିକେ ମସ୍ତି କରି ପକାସୁଁ। ଦେଖିପାରୁଥିବ, ଯେନ୍ତା କି ବ୍ରେକ୍ ଡାନ୍ସ ବସ୍ମୁ ଭାଇ, ଆର୍ ବସବାଟା ବି ଏତ୍କି ମାମୁଲି ନାଇଁ ସେ, ହେଥିର୍ ଲାଗି ଆମେ ବି ଖୁସ୍ ହେଇଯାଏସୁଁ। ଦେଖିପାରୁଥିବ କେତେ ଖୁସ୍ ଅଛୁଁ ଯେ ଆମେ ମାନେ, ଆଉ ଯେନ୍ ତୁଡ଼େ ଚଲାସି ଯେ ନେଇ କହନା। ମୋର୍ ସାଙ୍ଗମାନେ ତ କହେସନ୍ କି ମୋର୍ ମୁଡ଼୍ କିନ୍ଦ୍ରି ଗଲାନ, ମତେ ଉଠେଇ ଦିଅନ ବୋଲସନ୍ ଏଥି ବି। ବ୍ରେକ୍ ଡାନ୍ସ ଚଢ଼ି ସାରିଲା ପରେ ଇମାନେ କହେସନ୍ କି ଆମେ ଘର୍ ଯିମୁ ନା ବୋଲି। ତାପରେ ମୁଇଁ କହେସେଁ, ହଁ, ଠିକ୍ ଅଛେ, ହେନ୍ତା ବେଲେ ଚାଲ ଘର୍ ଯିମା ନା ବୋଲିକି, ଆଉ ଘର୍ ଯିବା ଲାଗି ବି ବାହାରି ଯାଏସୁଁ, ଦେଖିପାରୁଥିବ। ତ ତମକେ ମାନକେ ଭିଡ଼ିଓଟା କେନ୍ତା ଲାଗଲା ଯେ କମେଣ୍ଟ କରବ, ଲାଇକ୍ କରବ, ଫଲୋ କରବ, ଠିକ୍ ଅଛେ। तब तक के लिए जय हिंद।